ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକେ ଆସିଛେଁ ଅତି ସହଜ ରେସିପି ଆଉ ବହୁତ ହି ଜଲ୍ଦି ରେଡି ହେଇଯାଉଥିବା ମସଲା ଛାଚ୍‌ର ରେସିପି। ଆପଣମାନେ ଘରେ ବନେଇକି ପୁରା ପରିବାର ଖରା ଦିନେ ଏନ୍ଜୟ କରିପାରବେ। ବିଲକୁଲ ବି ମାର୍କେଟରୁ କିନବାର୍‌କେ ନାଇଁ ପଡ଼େ, ବହୁତ ହି ଜଲ୍ଦି ରେଡି ହେଇଯିସି ରେସିପି। ତ ଆପଣମାନେ ବି ଇ ପ୍ରୋସେସରେ ଯଦି ମସଲା ଛାଚ୍ ବନାବାର୍‌କେ ଚାହୁଁଛନ୍, ତାହେଲେ ଆପଣମାନେ ଭିଡିଓକେ ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍। ଆଉ ଆଜିର ଏଇ ରେସିପି ଟିକେ ବି ଯଦି ପସନ୍ଦ ହେଲେ ଲାଇକ୍, ସେୟାର, କମେଣ୍ଟ ତ ନିହାତି କରବେ। ଚ୍ୟାନେଲରେ ଯଦି ନୂଆ, ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ତାହେଲେ ଏବେ ଚାଲୁନ୍, ଡେରି ନାଇଁ କରିକି ମସଲା ଛାଚ୍‌ର ଏଇ ରେସିପି ଷ୍ଟାର୍ଟ କର୍ମା। ତ ଇ ସାଇଡ୍‌ରେ ମୁଇଁ ଗୁଟେ ପ୍ଲେଟ୍‌ରେ ନେଇଯାଇଛେଁ, ଆପଣମାନକେ ଇନେ ମୁଇଁ ଦେଖେଇ ଦଉଛେଁ। ଧନିଆ ପତ୍ର ଟିକେ ନେଇଯାଇଛେଁ, ତାର ସାଙ୍ଗେ ପୁଦିନା ପତ୍ର ନେଇଯାଇଛେଁ। ଧନିଆ ପତ୍ର ଯେତ୍‌କି ନେଇଛେଁ, ପୁଦିନା ପତ୍ର ବି ସେଇ ସେତ୍‌କି ହିଁ ମୁଇଁ ନେଇଯାଇଛେଁ। ତାର ସାଙ୍ଗେ ସାଙ୍ଗେ ଇନେ ଛୋଟ ପିସ୍ ଗୁଟେ ଅଦା ନେଇଯାଇଛେଁ, କଞ୍ଚା ଲଙ୍କା ଗୁଟେ ନେଇଯାଇଛେଁ। ତ ଚାଲୁନ୍, ଏବେ ଆମେ ଇ ପ୍ଲେଟ୍‌କେ ସାଇଡ୍ କରିକି ରଖିଦମା। ଆଉ ଏଇ ସାଇଡ୍‌ରେ ମୁଇଁ ଗୁଟେ ବ୍ଲେଣ୍ଡର ଜାର୍ ନେଇଯାଇଛେଁ, ଆଉ ଇ ଜାର୍‌ରେ ଆମେ ସବୁ ଜିନିଷ୍‌କେ ଦେଇଦମା। ତ ଜାର୍‌ରେ ମୁଇଁ ଦେଇ ଦଉଛେଁ ପୁଦିନା ପତ୍ର, ଧନିଆ ପତ୍ର, ତାର ସାଙ୍ଗେ ଅଦା ଆଉ କଞ୍ଚା ଲଙ୍କା ଦେଇ ଦଉଛେଁ। ଆଉ ଏବେ ଆମେ କିଛି ମସଲା ସବୁ ଦେଇଦମା। ତ ମସଲାରେ କାଁ କାଣା ମୁଇଁ ନେଇଛେଁ, ଇନେ ମୁଇଁ ଆପଣମାନକେ କହି ଦଉଛେଁ। ଭଜା ଜିରା ଗୁଣ୍ଡ ଟିକେ ଦେଇ ଦଉଛେଁ। ତାର ସାଙ୍ଗେ ସାଙ୍ଗେ ଦେଇ ଦଉଛେଁ ଇନେ ସ୍ୱାଦ ଅନୁସାରେ ଟିକେ ନୁନ୍ ଦେଇ ଦଉଛେଁ। ଆଉ 1 ଚାମଚ ଛୋଟ ଚାମଚରେ ଆଉ ଅଧା ଚାମଚ ଦେଇ ଦଉଛେଁ ଇନେ ବ୍ଲାକ୍ ସଲ୍ଟ ଟିକେ ଦେଇ ଦଉଛେଁ। ବାସ୍, ଏତିକି ମସଲା ସବୁ ଦେଇ ସାରିଲା ପରେ ଏବେ ମୁଇଁ ଇନେ ଦହି ଦେଇ ଦଉଛେଁ। ଦହି ଦେଇ ସାରିଲା ପରେ ଏବେ ଆମେ ଜାର୍‌ର ତାର କଭର ଦେଇଦମା ଆଉ ଏବେ ଆମେ ଗ୍ରାଇଣ୍ଡିଙ୍ଗ କରିକି ନେଇକି ଆସ୍‌ମା। ତ ଇ ସାଇଡ୍‌ରେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଆଉ ପୁରାପୁରି ଭଲସେ ମୁଇଁ ଗ୍ରାଇଣ୍ଡିଙ୍ଗ କରିକି ନେଇକି ଆସିଛେଁ। ଗ୍ରାଇଣ୍ଡିଙ୍ଗ କରିକି ତ ମୁଇଁ ରେଡି କରିଦେଇଛେଁ। ଏବେ ମୁଇଁ ତାକେ ସାଇଡ୍ କରିକି ରଖିଦଉଛେଁ। ଆଉ ଇ ସାଇଡ୍‌ରେ ମୁଇଁ ଗୁଟେ ଏନ୍ତା ବଡ଼ ଜାଗା ନେଇଯାଇଛେଁ। ଏବେ ଆମେ ଯେନ୍ ବାଟିକି ରଖିଥିଲୁ, ସେ ଲିକ୍ୱିଡଟା ଇନେ ଆମେ ଦେଇଦେମା। ସବୁ ଲିକ୍ୱିଡ ଦେଇ ସାରିଲା ପରେ ତ ଏବେ ଆମେ ଇନେ ପାଏନ୍ ଦେଇଦେମା। ପାଏନ୍ ଇନେ ମୁଇଁ ଦେଇ ଦଉଛେଁ, 1 ଗିଲାସ ଦହି ନେଇଯାଇଥିଲି, ମନେ ରଖିବେ, 1 ଗିଲାସ ଦହି ଲାଗି ମୁଇଁ ଇନେ 2ରୁ 3 ଗିଲାସ ପାଖାପାଖି ପାଏନ୍ ଦେଇ ଦଉଛେଁ। ଆପଣମାନଙ୍କର ଉପରେ ରହୁଛେ, ଆପଣମାନେ ଟିକେ ମୋଟା ଯଦି ପିଇବାର ଲାଗି ଚାହୁଁଛନ୍, ତାହେଲେ ଟିକେ ମିଡିୟମ ଥିକ୍ ରଖିବେ, ନହେଲେ ପତଳା ହିଁ ଛାଚ୍‌ଟା ପିଇବାର ଲାଗି ବହୁତ ହି ବଢ଼ିଆ ଲାଗ୍‌ସି। ଯଦି ଟିକେ ପତଳା କରିକି ଆପଣମାନେ ଏନ୍ତା ରେଡି କରବେ, ତାହେଲେ ପିଇବାର ଲାଗି ବି ବଢ଼ିଆ ଲାଗ୍‌ବା। ତ 1 ଗିଲାସ ଦହି ଲାଗି ମୁଇଁ ଇନେ 2ରୁ 3 ଗିଲାସ ପାଖାପାଖି ପାଏନ୍ ଦେଇ ଦଉଛେଁ। ପାଏନ୍ ଦେଇ ସାରିଲା ପରେ ଏବେ ଆମେ ଭଲସେ ଆମେ ମିକ୍ସ କରିଦେମା। ତ ଇନେ ମୁଇଁ ହ୍ୟାଣ୍ଡ ୱିସ୍କର ସାହାଯ୍ୟରେ ବହୁତ ଭଲସେ ମୁଇଁ ମିଶେଇ ଦେଇଛେଁ। ମିଶେଇ ଦେଇ ସାରିଲା ପରେ ଏବେ ମୁଇଁ ଇନେ ଦେଇ ଦଉଛେଁ, ଆଇସ୍ କ୍ୟୁବ୍ ଦେଇ ଦଉଛେଁ। ଆଉ ଯଦି ଆପଣମାନେ ଚାହିଁବେ ବେଲେ ଥଣ୍ଡା ପାଣି ୟୁଜ୍ କରିପାରବେ, ନହେଲେ ତ ଆପଣମାନେ ବନେଇ ସାରିଲା ପରେ ଛାଚ୍‌ଟା ଆପଣମାନେ ଫ୍ରିଜରେ କିଛି ସମୟ ରଖିଦେବେ ଆଉ ଥଣ୍ଡା ହେଇସାରିଲା ପରେ ଆପଣମାନେ ୟୁଜ୍ କରବେ, ତ ବହୁତ ହି ବଢ଼ିଆ ଲାଗ୍‌ବା ପିଇବାର ଲାଗି। ତ ଇନେ ମୁଇଁ ଦେଇ ଦେଇଛେଁ ଆଇସ୍ କ୍ୟୁବ୍, ଛଅ ସାତଟା ପିସ୍ ଦେଇ ଦେଇଛେଁ ଆଇସ୍ କ୍ୟୁବ୍। ଆଉ ଥରେ ଆମେ ଭଲସେ ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ ଏବେ ପୁରାପୁରି ରେଡି ହେଇଯାଇଛେ ମସଲା ଛାଚ୍। ତ ଏବେ ଆମେ ସର୍ଭ କରିଦେମା। ତ ଇ ସାଇଡ୍‌ରେ ମୁଇଁ ଗିଲାସରେ ସର୍ଭ କରିଦଉଛେଁ। ଆପଣମାନେ ସର୍ଭ କରବାର ଆଗରୁ ଟିକେ ଟେଷ୍ଟ କରିଦେବେ। ଯଦି ଆପଣମାନଙ୍କୁ ଟିକେ କମ୍ ଲାଗୁଛେ ନୁନ୍ କି ଜିରା ପାଉଡର, ତାହେଲେ ଆପଣମାନେ ଆଡ୍ କରିକି ଭଲସେ ମିକ୍ସ କରିଦେବେ। ତାରପରେ ଆପଣମାନେ ସର୍ଭ କରବେ। ସର୍ଭ କରବାର ଆଗରୁ ଗିଲାସରେ ବି ଆପଣମାନେ ଆଇସ୍ କ୍ୟୁବ୍ ଟିକେ ଦେଇପାରବେ। ତ ଇନେ ଦେଖେଇ ଦଉଛେଁ ଆପଣମାନକେ, ମୁଇଁ ତିନଟା ଗିଲାସରେ ସର୍ଭ କରି ଦଉଛେଁ। ଛାଚ୍ ଦେଇ ସାରିଲା ପରେ ତାର ଉପରେ ଟିକେ ଟିକେ ମୁଇଁ ଇନେ ଜିରା ପାଉଡର ଟିକେ ମୁଇଁ ଦେଇ ଦଉଛେଁ, ଏନ୍ତା ସ୍ପ୍ରିଙ୍କଲ କରିଦେବେ। ଜିରା ପାଉଡର ଟିକେ ଟିକେ ସ୍ପ୍ରିଙ୍କଲ କରି ଦେଇ ସାରିଲା ପରେ ଏବେ ମୁଇଁ ଇନେ ଦେଇ ଦଉଛେଁ ପୁଦିନା ପତ୍ର। ଦେଖବାର୍ ଲାଗି ବି ବହୁତ ହି ସୁନ୍ଦର ଦେଖାଯାଉଛେ। ତ ଏବେ ନା ପୁରାପୁରି ରେଡି ହେଇଯାଇଛେ ମସଲା ଛାଚ୍। ତ ଥଣ୍ଡା ଥଣ୍ଡା ଆପଣମାନେ ବି ସର୍ଭ କରବେ। ଆଶା କରବି ଆପଣମାନଙ୍କୁ ବି ରେସିପି ନିହାତି ଭାବରେ ପସନ୍ଦ ହେଇଥିବା। ବହୁତ ହି ସହଜ ରେସିପି, ବହୁତ ହି ଜଲ୍ଦି ରେଡି ହେଇଯିବା। ମାର୍କେଟରୁ କିନବାର୍‌କେ ନାଇଁ ପଡ଼େ, ଘରେ ଆପଣମାନେ ଫଟାଫଟ ବନେଇକି ଥଣ୍ଡା ଥଣ୍ଡା ଖରାଦିନେ ଆପଣମାନେ ଏନ୍ଜୟ କରିପାରବେ ପୁରା ପରିବାର। ଥରେ ନିହାତି ଭାବରେ ମସଲା ଛାଚ୍ ବନେଇକି ପୁରା ପରିବାର ଏନ୍ଜୟ କରୁନ୍। ଆଉ ଯଦି ରେସିପି ଆପଣମାନଙ୍କୁ ଟିକେ ବି ପସନ୍ଦ ହେଲେ ଲାଇକ୍, ସେୟାର, କମେଣ୍ଟ ତ ନିହାତି କରବେ। ଚ୍ୟାନେଲରେ ଯଦି ନୂଆ, ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ କରବାର ଲାଗି ବିଲକୁଲ ବି ନାଇଁ ଭୁଲବେ। ଭିଡିଓକେ ଆପଣମାନେ ପ୍ରଥମରୁ ଶେଷ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ତ ଚାଲୁନ୍, ମୁଇଁ ରହୁଛେଁ ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି। ଗୁଟେ ନୂଆ ଭିଡ଼ିଓ, ନୂଆ ରେସିପିରେ ଫିର୍ ଥରେ ମୁଇଁ ଭେଟ୍ ପଡ଼ମି। Thanks for watching. Bye bye, take care.